ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ, ଜୟ କୋଶଲ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ପୁରା ଭଲସେ ଥିବେ। ମୁଇଁ ବି ଭଲସେ ଅଛେଁ। ଆଉ ଇଟା ହଉଛେ, ଆଜି କେଁ ବାର୍? ଆଜି ହଉଛେ ଶନିବାର। ଆଉ ଇଟା ମୁଇଁ ଦନା ଟିପୁଛେଁ। ଆଜି ଆମେ ଗୁଡ଼ି ଛଡ଼ାମୁ। ଆଉ ସେଥିର୍ଲାଗି ମୁଇଁ ଇଟା ପଲସା ଦନା ଟିପୁଛେଁ, ପଲସା ପତର୍ ଆନିକରି, ପଲସା ପତର୍ରେ ହିଁ ଆମେ ଗୁଡ଼ି ଛଡ଼ାସୁଁ। ଆଉ ଆମେ ଗୁଡ଼ି ଛଡ଼ାମୁ, ଯେନ୍ ଆମର୍ ନୂଆ ଫଲ୍, ଯେନ୍ଟାକି ଆମ୍, ମଉଲ୍, ଚାର୍, ଇ ସବୁକେ ନେଇକରି ଆମେ ଆମର୍ ଦେବୀ ଦେବତାକେ ଆମେ ପାଏନ୍ ଛଡ଼ାମୁ ଇ ପଲସା ପତର୍, ପଲସା ଦନାରେ। ଆଉ ତାପରେ ଯେନ୍ ପାଏନ୍ ଛଡ଼େଇ ସାରଲା ପରେ ଯାକର୍ ଆମେ ସେ ଫଲ୍ ମୂଲ୍କେ ଖାଏସୁଁ, ନାଇହେଲେ ନାଇଁ ଛଡ଼ାବାର୍ ତକ୍ ଆମେ ନାଇଁ ଖାଉଁ। ତାପରେ ଆଜି ଆମେ ସେ ହୋଲି ଦିନ ହିଁ ହୋଲି ନାଇଁ ଖେଲୁ ଆମେ। ଆଜି ଆମର୍ ପରିବାରର ହୋଲି ଏ, ଆମେ ଆଜି ଖେଲସୁଁ। ଆଜି ବେଲେ ଯେନ୍ ଦିନ ଆମେ ଗୁଡ଼ି ଛଡ଼ାମୁ, ସେଦିନ ହିଁ ଆମେ ହୋଲି ଖେଲସୁଁ। ଆଉ ହୋଲି ବେଲେ କାଣା, ଖାଲି ଫଗୁ, ଭଗବାନଙ୍କୁ ଯେନ୍ଟା ମଖାସୁଁ, ସେ ଦେବାଦେବୀଙ୍କୁ ଯେନ୍ଟା ମଖାସୁଁ ଫଗୁ, ସେ ଫଗୁକେ ହିଁ ଆମେ ମଖାମୁଖି ହେଇକରି ରଙ୍ଗ ଖେଲସୁଁ, ହୋଲି ଖେଲସୁଁ ଆମର୍ ପରିବାରରେ ଏକା। ଆଉ ତ ଚାଲୁନ୍, ଆମେ କେନ୍ତା କରି ଗୁଡ଼ି ଛଡ଼ଉଛୁଁ, କେନ୍ତା କରି ପୂଜା କରୁଛୁଁ, କେନ୍ତା କରି ଆମେ ହୋଲି ଖେଲୁଛୁଁ, ଆପଣମାନଙ୍କୁ ସବୁ ଦେଖାମି। ଆଉ ଭିଡ଼ିଓରେ ଯୁଡ଼ି ଥାଉନ୍, ଦେଖୁନ୍, ଯଦି ଭଲ୍ ଲାଗୁଛେ ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍। ଆଉ ଏନ୍ତା କରି ଆମେ ଗୁଡ଼ି ଛଡ଼ାସୁଁ, ଆମର୍ ଦେବୀ ଦେବତାକେ ଏନ୍ତା କରି ଆମେ ପାଏନ୍ ଛଡ଼ାସୁଁ। ଦେଖ, ଦନାନୁ ଶାଗର୍ ପଟି, ଚନା, ତାପରେ ଯେନ୍ ଫଲମୂଲ୍ ଦେଇଥିମୁ, ସେ ସବୁକେ ନେଇକିରି ଆମେ ପ୍ରସାଦ ବନାସୁଁ, ତାହାକୁ ପାଏନ୍ ଛଡ଼ାସୁଁ ଆମେ। ତାପରେ ଯାଇକିରି ବରଷଟା ଫଲ୍ ଯେନ୍ ଆମେ ଖାଏସୁଁ। ଟିକେ ଟିକେ ଠଟେଇ ନିଅ। ଆଉ ପୂଜା ପାଠ ସଲା ଆମର୍, ସବୁ ଦେବାଦେବୀଙ୍କୁ ଆମେ ମଖେଇ ସାଇଲୁଁ ରଙ୍ଗ। ରଙ୍ଗ ବେଲେ କାଣା କି ଫଗୁ। ଆଉ ତାପରେ ଇଟା ଆମେ ମଖାମୁଖି ହଉଛୁଁ। ଘରେ ହେନ୍ତି କିଏ ନାଇଁନ, ପିଲାମାନେ ନାଇଁନ ଘରେ। ଯେ ଯେନ୍ତା, ଜଣେ ଯାଇଛନ୍ ସ୍କୁଲ, ଜଣେ ଯାଇଛନ୍ କଲେଜ୍। ବେଲେ ଇଟା ଆମେ ଯେତ୍କି ଅଛୁଁ, ସେମାନେ ମାନେ ହିଁ ଇଟା ହୋଲି ଖେଲୁଛୁଁ। ଆଉ ଆମର୍ ତରଫରୁ ଆଜକା ଆପଣମାନଙ୍କୁ ହେପି ହୋଲି। ଆଉ ଇ ହୋଲି ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗଲା ଯେ ବତାବେ, ଆର୍ ଆପଣମାନେ କେନ୍ତା କରି ଗୁଡ଼ି ଛଡ଼ାସନ୍ ଯେ କମେଣ୍ଟରେ ବତାବେ। ଆଉ ବାବୁ ଇଟା କେଡ଼େ ରକମ୍ କରିଛେ ରଙ୍ଗ ମାଖବାର୍ ଲାଗି। ଦେଖ, ଗାଧି ନେଇଛେ, ହେଥିର୍ ଲାଗି ସେ ରଙ୍ଗ ନାଇଁ ମାଖେ ବୋଲୁଛେ। ଆଉ ଇଟା ସେ ବୋଲଛେ କି ନି, ଆଜ୍ ତ ହୋଲି ନୁହେଁ, ଆର୍ ରଙ୍ଗ କାଁ ହେଲା ମାଖମି ସେ ବୋଲୁଛେ ଇଟା। ଆଉ ହେଥିର୍ ଲାଗି ନାଇଁ ମାଖେ ବୋଲୁଛେ। ତାପରେ କେଡ଼େ ତସରେ ତାହାକେ ବୁଝେଇ ସୁଝେଇ କରି ଟିକେ ମଖାଲୁଁ। ଆଏଜ୍ ହେଲେ କେନ୍ତେ ନାଇଁ ମାଖତୁଁ, ଯେହେତୁ ଆଜକା ଆମର୍ ପରିବାରର ହୋଲି ଏ। ଇବା ଏନ୍ତି ଦେଖଉଥିବ ସେ ଦାନ୍ତ ଏନ୍ତି। ତାପରେ ଇଟା ଆମର୍ ଖାନା ପିନା ଚାଲଲା। ଦେଖ, କୁନୁରେ ଦନା ମୋର୍ ଲାଗି ଟିପି ନି ବଏଲା, ସେ କୁନୁ ଦନା ସେ ଦହି ଖାଉଛେ, ଦହି ବାଇଗଣର ସେ ଝୋଲ୍, ଆଉ କୁନୁ କୁନୁ ହୁଏ।